ହାଏ ଗାଇସ୍, welcome ମୋର ପାର୍ଟ 2 ଭ୍ଲଗ୍‌କେ। ଜୋନ୍ ସାର୍ ତ ଆମର୍ ଟିମ୍ ଉଲଚି ଘିଚି ହେଇକରି ରଙ୍ଗୋଲି ବନା କାର୍ଯ୍ୟକ୍ରମରେ ଲାଗିଗନୁ। ଆଜି ଆମକୁ ଗଣେଶ ବନ୍ଦନା ଗାଇବାର ଥିଲା ବେଲେ ଆମେ ଜୋନ୍ ସାର୍ ଟିକେ ପ୍ରାକ୍ଟିସ କରିଦେନୁ। ଆଉ ଗୁଟେ କଥା ଜାନିଛ ଗାଇସ୍, ମୋର୍ ପାଖେ ଯେନ୍ ମାକଡ଼ ଅଛେ କି ନି, ତାର ବାର୍ଥଡେ ଆଜିକା। ମୋର୍ ବାର୍ଥଡେ ଆଜିକା, ଯେ ଜାଣା ଖାଇବ ତାହାକେ ଖୁଆମି ବଏଲା ବେଲେ ଆମେ କମ୍ କମ୍ ଟିକେ ଘିନ୍ନି ହୋ, କାହେଁ ଲାଗି ବେଲେ अपना बारी भी आएगा ବଏନୁ। ଆମର୍ ଛୋଟିଆ ପାର୍ଟିନେ ଆମର୍ ମ୍ୟାମ୍ ବି ସାମିଲ ଥିଲେ। 11 ବାଜିଗଲା କେ ଆମର୍ ଗେଷ୍ଟ ମାନେ ଏନ୍ତା ଥରେ ପଲେଇ ଆଇଲେ ଯେ ଆମେ ଟିଫିନ ବାଢ଼ବାର୍ ଲାଗି ଥୁତୁଲ ଗୁମୁଲ ଥୁତୁଲ ଗୁମୁଲ ହେଇଗନୁ। ମୋର୍ ସଖୀ ମାନେ ଷ୍ଟେଜ୍‌କେ ଗଲେ ଆର୍ ୱେଲକମ୍ ଡ୍ୟାନ୍ସ ନେ ଧୁରକୁଟେ ଦେଲେ ପୁରା। ଫିର୍ ଆମେ ରେଡି ହେଇକରି ଆମର୍ ଡ୍ରାମା କରବାର୍ ଲାଗି ଷ୍ଟେଜ୍‌କେ ପଲେଇ ଗନୁ। ଡ୍ରାମା କଲା ବେଲେ ତ ଗୀତ ଶୁନିକରି ବହୁତ କନା ଲାଗୁଥିଲା, ହେଲେ ଏବେ ମୋର୍ ଆକ୍ଟିଂ ଦେଖଲା ପରେ ମତେ ବହୁତ ହସା ଲାଗୁଛେ। ଫିର୍ ଇଆଡ଼େ ମଧ୍ୟାହ୍ନ ଭୋଜନ ଟାଇମ୍ ହେଇଗଲା ବେଲେ ଆସନରେ ବସିକରି ତିହିଡ଼ି ଦେନୁ। ମୋର୍ ଦୁଇଟା ଭାଇ ଏନ୍ତା ଡ୍ୟାନ୍ସ କରୁଥିଲେ ଯେ କାଏଁ ନି କହନ। ଇ ବୁଆ, ଆମର୍ ଆରୁ ସାର୍ ମାନେ କାହିଁ ଗଲେ ଗା? ହେଲେ ବି ଯେତେ ବି ଅଛନ୍ ସବେ ବ୍ଲେଜର ପିନ୍ଧିକରି ବହୁତ ସୁନ୍ଦର ସୁନ୍ଦର ଦିଶଛନ୍। ଫଙ୍କସନ୍ ସରିଗଲା ପରେ ଆମେ ଏନ୍ତା ଗୋଟେ ନଚା ନାଚିଛୁ ଯେ ନେ କହନ। ଖାଲି ଆମେ କେଁ, ଆମର୍ ସାର୍ ମାନେ ବି ଧୁରକୁଟେ ଦେଲେ ପୁରା। ହେଲେ ଯାହା ବି କହ ଗାଇସ୍, ଇଥର ଆନୁଆଲ ଫଙ୍କସନ୍ ତ ପୁରା ସ୍ମରଣୀୟ ହେଇକରି ରହି ଏକା।